ଦେଖେଇ ପାରମି। ଆଉ ଯେନ୍ ବାଟେ ବି ନେବାର୍ କେ ଚାହୁଁଛ, ଜଲଦି ଜଲଦି ସ୍କ୍ରିନଶଟ ମାରବ, ଉପରେ ଦିଆଯାଇଥିବା ନମ୍ବରରେ ପଠାବ ଯେ ବୁକିଂ କରି ପାରବ। ଦେଖୁନ୍, କେତେ ଗୁଟେ ତାର ସୁନ୍ଦର ସୁନ୍ଦର କଲର କମ୍ବିନେସନ ପଲେଇ ଆସିଛେ। ଦେଖୁନ୍, ଇଟା ଦେଖୁନ୍, ମେହେନ୍ଦି ଗ୍ରୀନରେ ବ୍ଲାକ୍ ର କଲର କମ୍ବିନେସନ, ଫିର୍ ଇଟା ଦେଖୁନ୍, ମଠାରେ ଇନୁ ଅଛେ ଇନୁ କ୍ରିମ୍ ବ୍ଲାକ୍ ର କଲର କମ୍ବିନେସନ, ଫିର୍ ବଟଲ ଗ୍ରୀନରେ ଅଛେ ଇନୁ ୟେଲୋ ର କଲର କମ୍ବିନେସନ। କେତେ ସୁନ୍ଦର ସୁନ୍ଦର କଲର କମ୍ବିନେସନ ପଲେଇ ଆସିଛେ। ଦେଖୁନ୍, ମାତ୍ର 1700ରେ, ଠିକ୍ ଶୁନଲେ, ଯେନ୍ଟା ନେବେ ମାତ୍ର 1700 ପଡ଼ବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ। ବଡିର ଡିଜାଇନଟା ଦେଖୁନ୍, କେତେ ସୁନ୍ଦର ଇନୁ ଭାୟୋଲେଟ କଲରରେ ବ୍ଲାକ୍ ର କଲର କମ୍ବିନେସନ ଅଛେ। ଇଟା ଆସିଯିବା ତାର ଆଁଚଲର ଲୁକ୍‌ଟା। ଦେଖୁନ୍, ଯେନ୍ଟା ଆପଣମାନେ ମନକେ କରସନ୍, ସୁଇଟ୍ ଅରେଞ୍ଜ କଲର କଲର କମ୍ବିନେସନ ଅଛେ। ଫିର୍ ଆସିଗଲା ଆମର ନୂଆ କଲର, ଇଂଲିଶ କଲରଟି। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଫିର୍ ଦେଖମା ଆମେ ଭାୟୋଲେଟ ର କଲର କମ୍ବିନେସନ, ଡବଲ କଲର ୱିଭିଂ। ଫିର୍ ଦେଖୁନ୍, ମେହେନ୍ଦିର କଲର କମ୍ବିନେସନ। ଫିର୍ ଆସବା ୟେଲୋର। ଦେଖୁନ୍, ଆପଣ ଇନୁ ନେଇ ପାରବେ ଇନୁ ବିହା ଘରିଆ କରସନ୍ ଲାଗି ବହୁତ। ଆଉ ଇ ଶାଢ଼ୀ କେ ମୁଇଁ ବଡିରେ ଲଗେଇକିରି ଦେଖାମି, କେତେ ସୁନ୍ଦର ଲାଗବା ଯେ। ଦେଖୁନ୍, ବହୁତ ବଢ଼ିଆ ଲାଗବା ଡିଜାଇନଟା, କଲର ଅପସନ ବହୁତ ବଢ଼ିଆ ରହେବା। ଆଉ ଇଥର ପ୍ରାଇସଟା ମାତ୍ର 8। ତ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଫିର୍ ଥରେ ଆପଣମାନକୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଜି ମୁଇଁ ପଲେଇ ଆସିଛେଁ ଖାସ୍ ଲଭଲି ହ୍ୟାଣ୍ଡଲୁମ୍ ନିକେ, ନିଜେ ମୁଇଁ ଶାଢ଼ୀ କଲେକ୍ସନ ଦେଖାବା ଲାଗି, ବଛା ବଛା କଲେକ୍ସନ, ଯେନ୍ଟା କି ଆଗକେ ବିହା ଘରିଆ ଲଗ୍ନ ଆଉ ବରୁ ଘର ବି ଇନୁ କେତେ ଗୁଡ଼ି ଆସୁଛେ, ଯେନ୍ଟା କି ଆପଣ ବେଭାର ଦେବାର ଥୁଇବା ଲାଗି କମ୍ ପ୍ରାଇସରେ ଇନୁ ଯେନ୍ଟା ନେଇ ପାରବେ। ଆଜି ଚାଲୁନ୍ କମ୍ ନୁ ଷ୍ଟାର୍ଟ କରମି, ପୁରା ଇନୁ ତାର ମାନେ ଟିକେ ଇନୁ ହାଇ ରେଞ୍ଜ ତକ୍ ତ ମୁଇଁ ଦେଖାମି। ଚାଲୁନ୍, ଆଉ ଭିଡିଓ କେ ଲେଟ୍ ନାଇଁ କରୁନ୍, ଚାଲୁନ୍ ଷ୍ଟାର୍ଟ କର୍ମା। ଚାଲୁନ୍, ଆଜି ଦେଖମା ଆମର ଭିଡିଓର ପହଲା କଲେକ୍ସନ, ଯେନ୍ଟା କି ଆଜି ମୁଇଁ ଷ୍ଟାର୍ଟ କରମି 1700 ନୁ। ଦେଖୁନ୍, 1700ର ଶାଢ଼ୀ କଲେକ୍ସନ ଦେଖୁନ୍, ଆର୍ ଇଥିର୍ କଲର ଭେରାଇଟି ବି ବହୁତ ଗୁଡ଼େ ଆସ୍ମା, କଲର ଭେରାଇଟି ଡିଜାଇନ ମାନେ ବି ଆସ୍ମା। ମୁଇଁ ଗୁଟେ ଆପଣଙ୍କୁ କଲର ଅପସନ, ଡିଜାଇନ ଅପସନରେ ଖୁଲିକିରି ଦେଖେଇ ଦେଉଛେଁ। ଇଟା ଦେଖୁନ୍, ଆସ୍ବା ତାର୍ ଫୁଲ୍ ବଡିଟା ଏନ୍ତା ରହେବା, ଆର୍ ତାର୍ ଆଁଚଲଟା ଦେଖୁନ୍, ଆଁଚଲଟା ଏନ୍ତା ରହେବା। ଆଉ ମୁଇଁ ସବୁ ତ ଖୁଲିକିରି ଦେଖେଇ ନାଇଁ ପାରେ, ତାର୍ କଲର ଅପସନ ମାନେ ଆପଣଙ୍କୁ ଦେଖେଇ ପାରମି। ଆଉ ଯେନ୍ ବାଟେ ବି ନେବାର୍ କେ ଚାହୁଁଛ, ଜଲଦି ଜଲଦି ସ୍କ୍ରିନଶଟ ମାରବ, ଉପରେ ଦିଆଯାଇଥିବା ନମ୍ବରରେ ପଠାବ ଯେ ବୁକିଂ କରି ପାରବ। ଦେଖୁନ୍, କେତେ ଗୁଡ଼େ ତାର୍ ସୁନ୍ଦର ସୁନ୍ଦର କଲର କମ୍ବିନେସନ ପଲେଇ ଆସିଛେ। ଦେଖୁନ୍, ଇଟା ଦେଖୁନ୍, ମେହେନ୍ଦି ଗ୍ରୀନରେ ବ୍ଲାକ୍ ର କଲର କମ୍ବିନେସନ। ଫିର୍ ଇଟା ଦେଖୁନ୍, ମଠାରେ ଇନୁ ଅଛେ ଇନୁ କ୍ରିମ୍ ବ୍ଲାକ୍ ର କଲର କମ୍ବିନେସନ। ଫିର୍ ବଟଲ ଗ୍ରୀନରେ ଅଛେ ଇନୁ ୟେଲୋ ର କଲର କମ୍ବିନେସନ। କେତେ ସୁନ୍ଦର ସୁନ୍ଦର କଲର କମ୍ବିନେସନ ପଲେଇ ଆସିଛେ। ଦେଖୁନ୍, ମାତ୍ର 1700ରେ। ଠିକ୍ ଶୁନଲେ, ଯେନ୍ଟା ନେବେ ମାତ୍ର 1700 ପଡ଼ବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ। ଇ ସବୁ ଶାଢ଼ୀ କଲେକ୍ସନ ଯେତେ ବି ଦେଖାଲି, ଇଟା ମାତ୍ର 1700 ପଡ଼ବା। ତାପରେ ନେକ୍ସଟ ଯିମା, ଆଉରି ବି କଲେକ୍ସନ ବାକି ରହିଛେ। ଦେଖୁନ୍, ଇଟା ଆସିଗଲା ଆମର 1900ର କଲେକ୍ସନ, ଯେନ୍ଟା କି ଫୁଲ୍ ବଡିରେ ଦେଖୁନ୍ କେତେ ସୁନ୍ଦର କାମ କରାହେଇଛେ। ତାର୍ ଧଡ଼ି ବି ଆସ୍ବା, ଦେଖୁନ୍ କେତେ ବଢ଼ିଆ କାମ। ମୁଇଁ ଖୁଲିକିରି ଦେଖେଇ ଦେଉଛେଁ। ଇଟା ଆସିଯିବା ତାର୍ ବଡିର ଡିଜାଇନଟା। ଦେଖୁନ୍ କେତେ ସୁନ୍ଦର ଇନୁ ଭାୟୋଲେଟ କଲରରେ ବ୍ଲାକ୍ ର କଲର କମ୍ବିନେସନ ଅଛେ। ଇଟା ଆସିଯିବା ତାର୍ ଆଁଚଲର ଲୁକ୍‌ଟା। ଇତାର୍ ବି ବହୁତ ଗୁଡ଼ିଏ କଲର ଅପସନ ଅଛେ, ମୁଇଁ ଖାଲି ଦେଖାମି, ଭିଡିଓରେ ଲାଷ୍ଟ ତକ୍ ଜୁଡ଼ି ଥାଉନ୍। ଇଟା ଆସ୍ବା ଦେଖୁନ୍, ବ୍ଲୁ କଲର ଆସ୍ବା ତାର୍, ରାମା ଗ୍ରୀନ କଲର ବି ଅଛେ। ଦେଖୁନ୍, ଯେନ୍ଟା ଆପଣମାନେ ମନକେ କରସନ୍, ସୁଇଟ୍ ଅରେଞ୍ଜ କଲର କଲର କମ୍ବିନେସନ ଅଛେ। ଫିର୍ ଆସିଗଲା ଆମର ନୂଆ କଲର, ଇଂଲିଶ କଲରଟେ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଫିର୍ ଦେଖମା ଆମେ ଭାୟୋଲେଟର colour combination, double colour weaving. ଫିର୍ ଦେଖୁନ୍ ମେହେନ୍ଦିର କଲର କମ୍ବିନେସନ। ଫିର୍ ଆସ୍ବା ୟେଲୋର। ଦେଖୁନ୍, ଆପଣ ଇନୁ ନେଇ ପାରବେ, ଇନୁ ବିହା ଘରିଆ ପର୍ବନ୍ ଲାଗି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ଅଛେ। ଆଉ ଇଟାକେ ଧରିକିରି ବି ଆଉରି ଶାଢ଼ୀ କଲେକ୍ସନ ଅଛେ। ଦେଖୁନ୍, ହେ ସବୁ ତ 1900ରେ ଆସ୍ବା, ଇଟା ବି 1900 ପଡ଼ବା। ଗଙ୍ଗା ଯମୁନା ଦେଖୁନ୍, 1900ରେ ରହେବା। ଇତାର ବି ବହୁତ ଗୁଡ଼େ ଶାଢ଼ୀର କଲେକ୍ସନ ଅଛେ। ଆପଣମାନେ ସ୍କ୍ରିନରେ ଶୋ କରୁଥିବା ନମ୍ବରରେ ଇନୁ କଣ୍ଟାକ୍ଟ କରବେ ଆଉ ମେସେଜ କରବେ ବୋଇଲେ ସବୁ ଡିଟେଲ୍ସଟା ପାଇଯିବେ। ତ ଚାଲୁନ୍ ଆଉରି କଲେକ୍ସନ ମାନେ ଦେଖମା। ତ ଚାଲୁନ୍ ଆଉରି ବି କଲେକ୍ସନ ମାନେ ଦେଖମା। ଇହାଦେ ଦେଖମା 3000 ଭିତରର ଶାଢ଼ୀ ମାନେ, ଯେନ୍ଥି ବ୍ଲାଉଜ ପିସ୍ ନାଇଁ ରହେ, ଲେକିନ୍ କଲର ଏକ ନମ୍ବର ରହେବା, ଲମ୍ବା ଚଉଡ଼ା ପରଫେକ୍ଟ ରହେବା। ଦେଖୁନ୍, ଇଟା ମୁଇଁ ଆପଣମାନକୁ ଦେଖଉଛେଁ ଇନୁ 2750ର କଲେକ୍ସନ। ଦେଖୁନ୍, ଗୁଟେ ଖୁଲେଇକିରି ଦେଖେଇ ଦଉଛେଁ, ଆପଣମାନେ ଜାନି ପାରବେ କେନ୍ତା ରହେବା କଲର କମ୍ବିନେସନ, ଡିଜାଇନ ଅପସନ। ଦେଖୁନ୍, ଇଟା ଆସିଯିବା ତାର ଫୁଲ୍ ବଡିଟା, କିଛି ଏନ୍ତା ପ୍ରକାର ରହେବା। ଆଉ ଇଟା ଆସିଯିବା ତାର ଆଞ୍ଚଲର ଲୁକ୍‌ଟା। ଦେଖୁନ୍, ଯାହାକେ ବି ଦେବେ ବାନ୍ଧି ବିଛିନି ନାଇଁ ପାରନ୍, ଘରେ ବି ଡେଲି ୟୁଜ୍ କରି ପାରବେ ଆରାମସେ ଇନୁ। ଫେର୍ ଦେଖମା ଆମେ ଆଉରି ତାର ଇଟା। ଦେଖୁନ୍, ସବୁ ତ ଖୁଲିକିରି ଦେଖି ନାଇଁ ପାରେ। ଇଟା ଆସବା 2700 ପଡ଼ବା। ଦେଖୁନ୍, ବିହାଘରିଆ ଲଗ୍ନ ଲାଗି ନେଇ ବି ପାରବେ, ଇଟା 2500 ପଡ଼ବା। ଇଟା ଆସିଯିବା ଆପଣଙ୍କର 2500 ଟଙ୍କା। ଇଟା ବି ଦେଖୁନ୍ ଆସବା 2500 ଟଙ୍କା। କେତେ ସୁନ୍ଦର ପ୍ରାଇସ୍‌ରେ ଦେଖୁନ୍, ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ଇନୁ ପଲେଇ ଆସିଛେ ଖାସ୍ ଲଭଲି ହ୍ୟାଣ୍ଡଲୁମ୍‌ରେ। ଇଟା ଆସିଯିବା ବି ଆପଣଙ୍କୁ ଲାଗ୍ବା, ହେଟା 2600 ଲାଗ୍ବା। ଇଟା ବି ଦେଖୁନ୍ ବହୁତ ସୁନ୍ଦର ଶାଢ଼ୀ କଲେକ୍ସନ, ଇଟା ବି ଆପଣଙ୍କୁ 2600 ଲାଗ୍ବା। ଇଟା ବି ଆସିଯିବା 2600 ଟଙ୍କାରେ। କେତେ ସୁନ୍ଦର ଶାଢ଼ୀ କଲେକ୍ସନ ଦେଖୁନ୍, ଇଟା ବି ଆପଣମାନକୁ 2500ରେ ଆସବା। ଦେଖୁନ୍, ଲାଇଟ୍ ବ୍ରାଇଟ୍ କଲର କମ୍ବିନେସନ କେତେ ସୁନ୍ଦର ଲାଗୁଛି। ଯେନ୍ଟା ବି ଦେଖୁଛନ୍ ଜଲଦି ଜଲଦି ବୁକିଂ କର, ନାଇଁ ତ ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। କେତେ ସୁନ୍ଦର ସୁନ୍ଦର କଲେକ୍ସନ୍ ଦେଖୁନ୍। ଇଟା ବି ଆସିଯିବା ଆପଣଙ୍କୁ, 2700 ଟଙ୍କା ପଡ଼ବା। କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍ ଅଛେ। ଆଉ ଏନ୍ତା ଶାଢ଼ୀ କଲେକ୍ସନ୍ ତ ବହୁତଟେ ଅଛେ 3000 ଭିତରେ। ଫିର୍ ଦେଖମା ଆଜି ଆମେ ଡବଲ ବର୍ଡରର କିଛି କଲେକ୍ସନ୍, ଯେନ୍ଟା କି ଆଜି ମୁଇଁ ଷ୍ଟାର୍ଟ କଲିନ ଡବଲ ବର୍ଡରର ଶାଢ଼ୀ କଲେକ୍ସନ୍। ଇଟାର MRPଟା ବି ମୁଇଁ ଆପଣଙ୍କୁ ବତେଇ ଦେମି। ଦେଖୁନ୍, ଇଟାର MRPଟା ଆସବା ମାତ୍ର 3600 ଟଙ୍କାରେ। ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ରହେବା। ଧଡ଼ି ଦେଖୁନ୍, ସୂତା ବର୍ଡର କରା ହେଇଛେ, ଡବଲ କଲର ୱିଭିଂ। ଆଉ ଇଟା ଆସିଯିବା ତାର ଆଞ୍ଚଲର ଲୁକ୍ଟା ଦେଖୁନ୍। ଆଉ ବ୍ଲାଉଜ ପିସ୍ ବି ଏଥିରେ ଆଭେଲେବଲ୍ ଅଛେ। ଫେର୍ ଦେଖମା, ଆହୁରି ବି ଡବଲ ବର୍ଡରର ଶାଢ଼ୀ କଲେକ୍ସନ୍ ପଲେଇ ଆସିଛେ, ଖାସ୍ ଚିପେଷ୍ଟ ପ୍ରାଇସ୍ରେ। ଇଟା ଦେଖୁନ୍, ଆପଣଙ୍କୁ ଇ ଶାଢ଼ୀ କଲେକ୍ସନର ଦାମ ହଉଛେ 3800 ଟଙ୍କା, 3800 ଟଙ୍କା ପଡ଼ବା। ଆସିଯିବା ମାତ୍ର 4100 ଟଙ୍କାରେ ଡବଲ ବର୍ଡର ଶାଢ଼ୀ collection, light bright colour combination ଅଛେ। ଫେର୍ ପଲେଇ ଆସଲା ଦେଖୁନ୍ ଆହୁରି ବି କଲେକ୍ସନ୍, ଇଟା ବି ଆପଣମାନକୁ ପଡ଼ବା 4100। ଫେର୍ ଦେଖମା, ଆହୁରି ବି ଅଛେ ଇନ 4100ର। ଇଟା ଦେଖୁନ୍, ମଲ୍ଟି କଲର ଉପରେ ପ୍ୟାନେଲ ପ୍ୟାଟର୍ନ ଡିଜାଇନ, ଇଟା ବି ଆପଣଙ୍କୁ ପଡ଼ବା ମାତ୍ର 4100। ଠିକ୍ ଶୁନିଛନ୍, 4100 ପଡ଼ବା। ଯେନ୍ମାନକୁ ଯେନ୍ଟା ଦରକାର, ସ୍କ୍ରିନସଟ୍ ମାର, ଉପରେ ଦିଆଯାଇଥିବା ନମ୍ବରରେ ଇନ ପଠ ଯେ ସବୁ ଡିଟେଲ୍ସଟା ପାଇଯିବ। ଇଟା ବି ଦେଖ, 4100 ପଡ଼ବା। କେତେ ସୁନ୍ଦର ରାମା ଗ୍ରୀନ୍ ବ୍ଲୁର କଲର କମ୍ବିନେସନ୍। ଇଟା ଦେଖୁନ୍, ବେବି ପିଙ୍କରେ ଅଛେ ଇନ ରୟାଲ ବ୍ଲୁର କଲର କମ୍ବିନେସନ୍। ଇଟା ବି ପଡ଼ବା 4100। ଫେର୍ ଦେଖମା, ଆହୁରି ବି ଅଛେ। ଦେଖୁନ୍, ମଷ୍ଟର୍ଡ ୟେଲୋରେ ମେରୁନ୍ର କଲର କମ୍ବିନେସନ୍, ଇଟା ବି ପଡ଼ବା 4100। ଆହୁରି ବି କଲର କମ୍ବିନେସନ୍ ଅଛେ। ଇଟା ଦେଖୁନ୍, ଇଟା ଆସିଯିବା ଆପଣମାନକୁ ପଡ଼ବା ଡବଲ ଧଡ଼ି, ଇନ ସୂତା ବର୍ଡରର କାମ କରା ହେଇଛେ, ଇଟା ପଡ଼ବା 5200। ଫେର୍ ଦେଖମା ଆମେ, ଦେଖୁନ୍, ଆହୁରି ବି କଲେକ୍ସନ୍। ଇଟା ଆସିଯିବା ଦେଖୁନ୍, ପାଟ ଧଡ଼ି ଉପରେ ଡବଲ ଧଡ଼ି ଦେଖାମି। ଦେଖୁନ୍, ଆହୁରି ବି ଡବଲ ଧଡ଼ିର ଶାଢ଼ୀ କଲେକ୍ସନ୍ ଅଛେ, ଖାଲି ଭିଡିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖବେ, ସବୁ ଜିନିଷ ଜାନି ପାରବେ। ଇଟା ଦେଖୁନ୍, ତାର ଫୁଲ୍ ବଡିଟା ଆସବା। ଆର୍ ତାର ଆଞ୍ଚଲଟା ବି ଖୋଲିକିରି ଦେଖେଇଦେମା। ଇଟା ଆସିଯିବା ତାର ଆଞ୍ଚଲର ଲୁକ୍ଟା ଦେଖୁନ୍, ସବୁଥିରେ ବ୍ଲାଉଜ କନା ଆଭେଲେବଲ୍ ରହେବା। ଇଟା ଆସବା ମାତ୍ର 5000 ଟଙ୍କା ପଡ଼ବା, ମାତ୍ର 5000 ଟଙ୍କା ପଡ଼ବା। ଫେର୍ ଦେଖମା, ଦେଖୁନ୍, ଇଟା ଗୁଟେ ଆସବା, ଇଟା ବି ଆପଣଙ୍କୁ 5000 ଟଙ୍କା ପଡ଼ବା। ଡବଲ କଲର 3D ପ୍ୟାଟର୍ନର ସାଇନିଂ କଲେକ୍ସନ୍ ଅଛେ। ଫେର୍ ଦେଖମା, ଦେଖୁନ୍, ମେରୁନ୍ରେ ଅଛେ, ଦେଖୁନ୍, ରେଡ୍ର କଲର କମ୍ବିନେସନ୍, ଇଟା ବି ପଡ଼ବା ମାତ୍ର 5000 ଟଙ୍କା। ଇଟା ଦେଖଲା ଆମେ ଇନୁ ଫୁଲ୍ ଧଡ଼ିର ଇନୁ କେତେଟା ଇନୁ ଡବଲ ବର୍ଡରର ଶାଢ଼ୀ କଲେକ୍ସନ୍। ଆମର୍ ପାଖେ ମାଛ ଧଡ଼ିର ଶାଢ଼ୀ କଲେକ୍ସନ୍ ବି ଅଛେ ଡବଲ ବର୍ଡର ଉପରେ, ସେଟା ବି ଆପଣମାନକୁ ଦେଖାମି। ଦେଖୁନ୍ କେତେ ସୁନ୍ଦର ଅଛେ। ଖାଲି ଏତ୍କି ଯେ ମୁଇଁ ଇଥିର୍ ପ୍ରାଇସ୍ଟା ନାଇଁ ବତାଏ, ଯେନ୍ ମାନେ ବି ଇଣ୍ଟରେଷ୍ଟେଡ୍ ଅଛ ଆର୍ ନେବାର୍ କେ ଚାହୁଁଛ, ଘରକେ ଭିଜିଟ୍ କର, ନାଇଲେ ଅନଲାଇନ୍ ଦେଖୁନ୍, ସ୍କ୍ରିନ୍ରେ ଶୋ କରୁଥିବା ନମ୍ବରରେ କିନି କଲ୍ କରୁନ୍ ଯେ କିନି ଇନୁ ସବୁ ଜିନିଷ ଜାନି ପାରବ। ଦେଖ, ଇଟାର କେତେ ସୁନ୍ଦର କଲର କମ୍ବିନେସନ୍, ଇଟାକେ ମୁଇଁ ପିନ୍ଧିକିରି ଦେଖେଇଦେମି କେନ୍ତା ଲାଗ୍ବା ଯେ, ହେଲା। ଦେଖୁନ୍, ବହୁତ ବଢ଼ିଆ ଶାଢ଼ୀ କଲେକ୍ସନ୍ ପଲେଇ ଆସିଛେ, ଖାସ୍ ଲଭଲି ହ୍ୟାଣ୍ଡଲୁମ୍ରେ। ଦେଖୁନ୍, ପିନ୍ଧବେ ବେଲେ ବି ବହୁତ ସୁନ୍ଦର ଲାଗ୍ବା। ଆଞ୍ଚଲର ଲୁକ୍ଟା ବି ଦେଖୁନ୍, ବହୁତ ବଢ଼ିଆ କରାହେଇଛେ। ଇଟା ଆସିଯିବା ତାର ଫୁଲ୍ ବଡିଟା। ଆଉ ଇଥିର୍ ପ୍ରାଇସ୍ଟା ଜାନବାର ଅଛେ ବେଲେ ଇନ ସ୍କ୍ରିନ୍ରେ ଶୋ କରୁଥିବା ନମ୍ବରରେ କିନି କଣ୍ଟାକ୍ଟ କର, ନାହେଲେ ମେସେଜ୍ କର, ତାର ଫୁଲ୍ ଡିଟେଲ୍ସଟା ପାଇଯିବ। ଚାଲୁନ୍, ଇତାର ବି ଆହୁରି କଲେକ୍ସନ୍ ମାନେ ଅଛେ, ଆପଣଙ୍କୁ ଦେଖେଇଦେମି, ହେଲା। ଆହୁରି ବି କେତେ ଗୁଡ଼ିଏ କଲେକ୍ସନ୍ ଅଛେ, ଯେନ୍ଟା କି ଦେଖୁନ୍, ମେହେନ୍ଦି ଗ୍ରୀନ୍ରେ ଆସିଯାଉଛେ ବ୍ଲୁର କଲର କମ୍ବିନେସନ୍। ଫେର୍ ଆସିଯିବା ବଟଲ୍ ଗ୍ରୀନ୍ରେ ଅଛେ ଇନୁ ଦେଖୁନ୍, ବଟଲ୍ ଗ୍ରୀନ୍ରେ ରେଡ୍ର କଲର କମ୍ବିନେସନ୍। ଦେଖୁନ୍ କେତେ ସୁନ୍ଦର, ତାର ମାନେ ମେରୁନ୍ର ଡବଲ କଲର ୱିଭିଂ ବାଲା ରୟାଲ ବ୍ଲୁର କଲର କମ୍ବିନେସନ୍, ରେଡ୍ରେ ଅଛେ ଗ୍ରୀନ୍ର କଲର କମ୍ବିନେସନ୍, ଭାୟୋଲେଟ୍ରେ ଅଛେ ବ୍ଲୁର କଲର କମ୍ବିନେସନ୍। ଆଉ ଖାସ୍ ବିହାଘରିଆ ଲାଗି ଯଦି ନଉଛ, ପିନ୍ଧେନ୍ ଉଢ଼େନ୍ କରବାର୍ ଲାଗି ବେଲେ, ଦେଖ, ଇ ଶାଢ଼ୀ କଲେକ୍ସନ୍ ନେଇ ପାରବ, ଡବଲ ଧଡ଼ିରେ ଅଛେ। ଆଉ ଇଟାକେ ଇନୁ ତାର ମାନେ ସ୍କିପ୍ ନାଇଁ କର ଭିଡିଓକେ, ଦେଖ କେତେ ସୁନ୍ଦର ଶାଢ଼ୀ କଲେକ୍ସନ୍, ପିନ୍ଧଲେ ବି ପୁରା ଚଟ୍ କରବା, ଭୁଆସେନ୍ ପିନ୍ଧୁ କି ଯିଏ ବି ପିନ୍ଧୁ, ଦେଖ କେତେ ସୁନ୍ଦର ଚଟ୍ କରବା ଶାଢ଼ୀର ଇନୁ ଲୁକ୍। ଦେଖ, କୋଣାର୍କ ଉପରେ କରା ହେଇଛେ। ଆଉ ଇଥିର୍ ପ୍ରାଇସ୍ଟା ଜାନବାର ଅଛେ ବେଲେ ତୁମେ ଇନୁ ଜଲଦି ଜଲଦି ଲଭଲି ହ୍ୟାଣ୍ଡଲୁମ୍କେ ଭିଜିଟ୍ କର, ନା ତ ଇ ସବୁ ଶାଢ଼ୀ କଲେକ୍ସନ୍ ମାତ୍ର ଆଉଟ୍ ଅଫ୍ ଷ୍ଟକ୍ ହେଇଯିବା। ଡବଲ ଧଡ଼ିର ତ ଶାଢ଼ୀ କଲେକ୍ସନ୍ ଦେଖାଲି ନ, ଇହାଦେ ଦେଖାମି ଛଅ ବର୍ଡରର, ଆଠ ବର୍ଡରର କିଛି ଶାଢ଼ୀ କଲେକ୍ସନ୍। ଇଟା ନାଇଁ ଭାବେ କି ପ୍ରାଇସ୍ଟା ମେନସନ୍ କରା ନାଇଁ ହେବାର ବୋଲିକିରି, ଇନୁ କେତେ ଜହ ପ୍ରାଇସ୍ ନେବେ ବୋଲିକିରି। ନାଇଁ, ଆପଣ ଶୁନବାର୍ କେ ଆର୍ ବୁଝବାର୍ କେ ଗଲତ ପାଉଛନ୍। ଆପଣ ନେବେ ହୋଲସେଲିଂ ପ୍ରାଇସ୍ରେ, ଇନୁ ଖାଲି ଘରକେ ଭିଜିଟ୍ କରୁନ୍, ନାଇଁ ତ ଇନୁ ସ୍କ୍ରିନ୍ରେ ଶୋ କରୁଥିବା ନମ୍ବରରେ କଲ୍ କରୁନ୍, ତାର ସବୁ ଡିଟେଲ୍ସଟା ପାଇଯିବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଠ ବର୍ଡର ଉପରେ। ଦେଖୁନ୍, ଆଠ ବର୍ଡରର ଶାଢ଼ୀ କଲେକ୍ସନ୍ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ ପଲେଇ ଆସିଛେ। ପ୍ୟାରଟ୍ ଗ୍ରୀନ୍ରେ ଲାଇଟ୍ କଲରର କଲର କମ୍ବିନେସନ୍ ଅଛେ। ଆଉ ସବୁକେ ତ ଖୁଲିକିରି ଦେଖେଇ ନାଇଁ ପାରୁ, କାଁ କରି ଭିଡିଓଟା ଲମ୍ବା ହେଇଯିବା, ହେଥିଲାଗି ମୁଇଁ ତାର କଲର ଅପସନ୍ ମାନେ ଦେଖେଇଦେମି। ଦେଖୁନ୍, ଇଟା ଗୁଟେ ତାର କଲର ଅପସନ୍, ଡିଜାଇନ ଅପସନ୍ ଆସବା। ଫେର୍ ଗୁଟେ ଦେଖମା, ଦେଖୁନ୍। ଇଟା ଆସିଯିବା ତାର ଆର୍ ଗୁଟେ କଲର କମ୍ବିନେସନ୍, ଡିଜାଇନ ଅପସନ୍। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ଅଛେ ଇନୁ, କେତେ ସୁନ୍ଦର ଦେଖୁନ୍। ରୟାଲ ବ୍ଲୁର କଲର କମ୍ବିନେସନ୍। ଇଟା ଆସିଯିବା ଛଅ ବର୍ଡରର ଶାଢ଼ୀ କଲେକ୍ସନ୍। ଏନ୍ତା ତ ଛଅ ବର୍ଡର ଆମରନୁ ବହୁତ ଗୁଡ଼ିଏ ଶାଢ଼ୀ କଲେକ୍ସନ୍ ଅଛେ, ଯେନ୍ଟା କି ଆହୁରି ବି ଅଛେ। ଦେଖୁନ୍, ଇଟା ଆସବା ଇନୁ ୱାନ୍ ସାଇଡ୍ ସପ୍ତା, ୱାନ୍ ସାଇଡ୍ ସପ୍ତା ବି ଅଛେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ୍, ୱାନ୍ ସାଇଡ୍ ସପ୍ତା ଆସଲା। ଫେର୍ ଦୁଇ ଲାଇନ୍ ସପ୍ତା, ଆପଣମାନେ ଯେନ୍ଟା ମନକେ କରସନ୍, ଦୁଇ ଲାଇନ୍ ସପ୍ତା, ଇଥିର୍ ବି ଇନୁ କଲେକ୍ସନ୍ ମାନେ ଆପଣମାନେ ବହୁତ ପାଇଯିବେ। ଇଥିର୍ ବି ତାର ମାନେ କଲର ଅପସନ୍, ଡିଜାଇନ ଅପସନ୍ ଆହୁରି ବି ଆପଣଙ୍କୁ ମିଲିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ କଲେକ୍ସନ୍ ଦେଖୁନ୍। ଦୁଇ ଲାଇନ୍ ସପ୍ତା ଖାଲି ଆପଣମାନେ ପାଇବେ ମାତ୍ର 7500 ଟଙ୍କା। ଠିକ୍ ଶୁନିଛନ୍, 7500 ଟଙ୍କା ପାଇବେ। ତାର କଲର ଅପସନ୍ ବି ବହୁତଟେ ଅଛେ। ଆଉ ହେଟାକେ ନେଇକିରି ଆହୁରି ବି ଦେଖମା, ଆପଣମାନେ ବହୁତ ମନକେ କରସନ୍ ଧଡ଼ି ସପ୍ତା ମାନେ। ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ କଲେକ୍ସନ୍ ଅଛେ। ଆହୁରି ବି ଷ୍ଟାର ସପ୍ତା ତ ଆପଣମାନେ ଜାନୁଛନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର ବଡ଼ ବଡ଼ ଶାଢ଼ୀ ମାନେ ବି ଅଛେ। ଫେର୍ ଦେଖମା ଆମେ ଦୁଇ ଲାଇନ୍ ସପ୍ତାର। ଦେଖୁନ୍, କେତେ ସୁନ୍ଦର ଶାଢ଼ୀ କଲେକ୍ସନ୍ ଇଟା ଆସବା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଇନୁ କଲେକ୍ସନ୍ ମାନେ ଭର୍ତ୍ତି ହେଇଛେ। ଖାଲି ତୁମେ ଇନୁ ଲଭଲି ହ୍ୟାଣ୍ଡଲୁମ୍କେ ଭିଜିଟ୍ କର ଯେ ସବୁ ଜିନିଷ ଜାନି ପାରବ। ଦେଖୁନ୍, ଆଉ ଆମେ ତ ଆହୁରି ବି କଲେକ୍ସନ୍ ଦେଖେଇଥାନ୍ତା, ଲେକିନ୍ ଇନୁ କାଁ କର୍ମା କହ, ଭିଡିଓଟା ଲମ୍ବା ହେଇଯିବା। ତ ଇଟା ଥିଲା ଆମର ଭିଡିଓର ଲାଷ୍ଟ କଲେକ୍ସନ୍। ଦେଖୁନ୍, ବହୁତ ସୁନ୍ଦର ଡିଜାଇନଟି। ଆଉ ଇଟା ଆସିଯିବା ତାର ଆଁଚଲଟା। ଦେଖୁନ୍, କେତେ ସୁନ୍ଦର ଆଁଚଲଟେ ପାଇ ଯାଉଛନ୍। ଆଉ ଏନ୍ତା ବଡ଼ ବଡ଼ ଶାଢ଼ୀ ମାନେ ବି ଅଛେ, ଆଉ ସାନ ସାନ ଶାଢ଼ୀ ମାନେ ବି ଅଛେ, ଯେନ୍ଟା ମୁଇଁ ପହଲାରୁ ଦେଖେଇଛେଁ। ତ ଇ ସବୁ ଶାଢ଼ୀ କଲେକ୍ସନ୍ କେନ୍ତା ଲାଗଲା ଯେ କମେଣ୍ଟରେ ବତାବ। ଭଲ୍ ଲାଗିଥିଲେ କିନି ଇନୁ କମେଣ୍ଟରେ ଗୁଟେ ବଢ଼ିଆ କମେଣ୍ଟଟେ କରବ, ଯେନ୍ଟା କି ନେକ୍ସଟ ମୁଇଁ ନେଇକିରି ଆସ୍ମି। ତ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲବ। ତ ଆଜିର ଲାଗି ଏତ୍କି, ଫେର୍ ଦେଖାମା ଗୁଟେ ନେକ୍ସଟ ଭିଡିଓରେ ଆଉ ନୂଆ ଜାଗାରେ। ଜୁହାର, ଜୟ ମା ସମଲେଇ।